କ୍ଲିୟର କରି ଇ ଭିଡ଼ିଓରେ ଜାନମା କି ଯେନ୍ ସଂଖ୍ୟାର ଲାଷ୍ଟରେ 5 ଥିବା, ତାର ସ୍କୋୟାର କେନ୍ତା ବାହାର କରିପାରମା। ତ 15ର ବାହାର କରବାକେ ହେଲେ ଆମେ 5ର ସ୍କୋୟାର ତ 25 ଲେଖିଦେମା। ତାପରେ କାଁ କର୍ମା, ତାର୍ ଦଶକରେ ଯେନ୍ ସଂଖ୍ୟା ଥିବା କି ତାର୍ ପରେ ଯେନ୍ଟା ଥିବା, ସେଟାକେ ମଲ୍ଟିପ୍ଲାଏ କର୍ମା ତାର୍ନୁ ଏକ ଅଧିକା ସଂଖ୍ୟାକେ। ଯେନ୍ତା 1କେ ମଲ୍ଟିପ୍ଲାଏ କର୍ମା 2ରେ, 2କେ ମଲ୍ଟିପ୍ଲାଏ କର୍ମା 3ରେ, 3କେ ମଲ୍ଟିପ୍ଲାଏ କର୍ମା 4ରେ, 4କେ ମଲ୍ଟିପ୍ଲାଏ କର୍ମା 5ରେ, 6କେ କର୍ମା 7ରେ, 8କେ କର୍ମା 9ରେ, 9କେ କର୍ମା 10ରେ। ତ ଇ ହିସାବେ ମଲ୍ଟିପ୍ଲାଏ କଲେ ଯେନ୍ ଆନ୍ସର୍ ହେବା କେତେ? 15ରଟା 225, 25ରଟା 2 ତିରି 6, 625, 35ରଟା 3 ଚଉ 12, 1225। ତ ଇ ହିସାବେ ଏଇଟା କରିପାରମା ପ୍ୟାଟର୍ନ। ତ ଆଉ ଗୁଟେ କେତେର ବାହାର କରିପାରମା? ର, 115ର ବାହାର କରିଦେମା। 115ର ସ୍କୋୟାର କେତେ ହେବା? 5 ପଞ୍ଚା 25, 11 ମଲ୍ଟିପ୍ଲାଏଡ୍ ବାଇ 12।